ମତେ ଶ୍ୟାମ ଏଥର ଯାତ୍ରା ଦେଖି ଯିବାର୍ କେ ନୂଆପାଲି ନେଇଥିଲା ବାବୁ। ତୁମେ କେନ୍ତା କରବ? ମୁଇଁ ତ ଯିମି, ତୁମେ ଯ କି ନାଇଁ ଯ। ଏଥର ପୁରା ବଡ଼୍ ଆଠମ୍ବର୍ ବଡ଼୍ ହେବା, ବଡ଼୍ କରି କରି ଧନୁଯାତ୍ରା ହେବା ନୂଆପାଲିନୁ। ବଏଲେ ମୁଇଁ ହେଥିର୍ ଲାଗି ଦେଖି ଯିମି, ତୁମେ କେନ୍ତା କରବ, ଯିବ କି ନାଇଁ ଯ କହ। ଲାହେଟି ହେବା, ବ୍ରେକ୍ ଡ୍ୟାନ୍ସ ହେବା, ଖୁବ୍ କେତେ ଭିଡ଼ ରେ ବୁଆ। ଯେଡ଼କି ସୁଖ୍ ଲାଗ୍ସି ନୂଆପାଲିର୍ ଧନୁଯାତ୍ରା, ମୁଇଁ ଠିକ୍ ଜାନିଛେଁ। ହଁ, ତୁଇ ଯିବୁ କେଁ? ଇ ବାଟେ ମୁଇଁ ପଲାମି, ବାଟେ ବାଟେ ପଲାମି। ଇଥର ନୂଆ ଲେହେଟିଟେ ଆଏବା ବୋଲୁଥିଲେ ମୀନା ବଜାର୍ କେ, ବଡ଼େ ଏଟା ଗୁଟେ। ହଁ, ସେଟା ଦେଖି ବୋଲି ତ ମତେ ଶ୍ୟାମ ନିଆଯାଇଥିଲା, ଶ୍ୟାମ ଲୁସ୍ ଦୁହେଇଥିଲେ ମୁଇଁ ଯିମି। ଏ ବା, ଇଟା ସେ ନୂଆ ମେସିନ୍ ଲେହେଟି ଏ କେଁ ରେ ଏଡ଼କିଟା? ହେଁ, ଦେଖୁଛୁ ବଲ୍, କେନ୍ତା ପଲଉଛେ ହେ, ଉପରେ ବସଲି ମୁଇଁ, ହଁ, କିଞ୍ଜରୁ ତୁମି ମୀନା ବଜାର ସାରା।